Hello friends, welcome to my channel. So ଆଜି ଆପଣମାନେ କେନ୍ତା ଅଛନ୍? ଆମେ ତ ବହୁତ ବଢ଼ିଆ ଅଛୁଁ। ମୁଇଁ ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଉ ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। ଆଉ ଆଜି ଦେଖୁନ୍, ବହୁତ ହି ଖରା ହଉଛେ, ଆଜି ବହୁତ ହି ଗରମ ଲାଗୁଛେ। ଆମର୍ ଆଡ଼େ ଲାଇନ୍ ନି ଥିଲା, ସକାଲର୍ 10ଟାରୁ 1 ବଜେ ତକ୍ ଲାଇନ୍ ନି ଥିଲା। ଏଟା ଏବେ 1:30 ବଜେ ଆସ୍ଲା ଲାଇନ୍। ଆଉ ଏବେ ଟିକେ ଭଲ୍ ଲାଗଲା, ବହୁତ ଗରମ ବି ହଉଛେ। ଆଉ ଚାଲୁନ୍ ଦେଖମା ଅଂଶ କାଣା କରୁଛେ। ଦେଖୁନ୍, ଅଂଶ ତାର୍ ପାପାର ସକ୍ସ ପିନ୍ଧିକିନା ସେ ଦିଦିମାନକେ କହୁଛେ କି ଦେଖ ଦିଦିମାନେ, ମୁଇଁ ମୋର୍ ପାପାର ସକ୍ସ ପିନ୍ଧିଛେଁ କହିକିନା କହୁଛେ। ଆଉ ଦିଦିମାନେ ତାର୍ ମାମୁଁ ଘର ଯାଉଛନ୍ ବେଲେ ସେ ଦିଦିମାନକେ ଅଟକେଇକିନା ରଖିଛେ, ଏନେ ରହ, ଏନେ ବସ, ଖେଲମା, ଆଉ ତାର୍ ପରେ ଯିବ କହିକିନା। ଦେଖୁନ୍, କେନ୍ତା ସକ୍ସ ପିନ୍ଧିକିନା କେନ୍ତା ଦେଖୁନ୍ ଯାଉଛେ ବଦମାସ। ଅଂଶ ଏବେ ଏଟା ଗାଧିକିନା ସାରଲା, ଏଟା ମାମୁଁ ଏବେ ତାକେ ନେଇକିନା ଯାଉଛନ୍ ସାର୍ଟ ପ୍ୟାଣ୍ଟ ପିନ୍ଧାବାର୍ ଲାଗି। ଅଂଶ, ତମେ ଗାଧୁଆ ଗାଧୁ କରି ସାରଲ? ଗାଧିକିନା ତାର୍ ମନ୍ ନିହା ଭରେ, ସେ କହୁଛେ କି ମୁଇଁ ଆଉ ବି ଗାଧବି। ନାଇଁ, ଆଜି ହେତ୍କି ଗାଧମା। ଆମର୍ ଆଡ଼େ ଏଟା ଲାଇନ୍ ନିନ, ଲାଇନ୍ ପଲେଇଛେ, ନିହା ଆସେ। ତ ଦେଖୁନ୍, ଏଟା ଅଂଶର ଖିଚଡ଼ି ରେଡ଼ି ହେଇଗଲାନ, ସେ ଖାଇବା ଏଖେନ୍ ଗାଧେଇ ସାରଲା, ଆଉ ତାକେ ଖୁଏଇକିନା ଖାଇସାରିକି ଏଟା ଅଂଶ ଏବେ ନିଦରୁ ଉଠିଛେ, ଆସିଛେ। ଦେଖୁନ୍, ମୋର୍ ପାଖେ ଲଟକିଛେ, କହୁଛେ, "ମାମା, ନୋ, ନୋ, ମତେ ଫଟୋ ନି ଉଠାଅ ମୋର୍," କହୁଛେ ସେ। ଦେଖୁନ୍ କେନ୍ତା ସେ କାନ୍ଦୁଛେ। ଦେଖୁନ୍, ହିରୋ ଏବେ ପୁରା ଫ୍ରେଶ୍ ମୁଡ୍‌ରେ ଅଛେ, ତାର୍ ବଦମାସି ଆରମ୍ଭ ହେଇଗଲାନ। କାଣା କରୁଛେ ଦେଖୁନ୍ ଦୁଷ୍ଟ। ଏଟା ତାର୍ ମାମୁକେ ପିଟବାର୍ ଲାଗି ଆସୁଛେ ବ୍ୟାଟ୍‌ରେ ଫେର୍ ସେଟା। ତାର୍ ମାମୁକେ ସେ ସବୁବେଲେ ଫ୍ରେଣ୍ଡ ଭାବସି। ଯଦି ମାମୁ ପିଟବି କହୁଛନ୍ ବେଲେ ସେ ତାର୍ ଗାଲରେ ହାତ ଦେଇ ଦଉଛେ, କହୁଛେ କି ମାମୁ ନାଇଁ, ନାଇଁ କହିକିନା ସେ ବ୍ୟାଡ୍ ମ୍ୟାନର୍ସ ନା? ଦେଖୁନ୍, ମାମୁକେ ଫେର୍ ଡରାଲାନ ତାର୍ ବ୍ୟାଟ୍‌ରେ। ଦେଖୁନ୍, ସେ ତାର୍ ମାମୁକେ ହାତ ଉଠଉଛେ, ବ୍ୟାଟ୍ ଧରିକିନା ଠୋ ଠୋ ଦଉଛେ। ବହୁତ ଦୁଷ୍ଟ ହଉଛେ। କେନ୍ ପାଇବା ମାମାନୁ ଠୋ ଠୋ। ଶୋଇକିନା ଉଠିଛେ ଆଉ ଏଖେନ୍। ଠୋ ଠୋ। ରହ, ରହ, ରହ। ଗାଈ ଦେଖି ଯିବ କି ନି ଯିବ? ହଁ। ହେଁ? ହେଲେ ପିଅ। ମାମୁଁ ଅଂଶକେ କ୍ଷୀର ପିଉଛନ୍। ମାମୁଁ ଦେଖୁନ୍, ତାର୍ ଭଞ୍ଜାକେ ଆଉ ଗାଲି ଦଉଛନ୍, କ୍ଷୀର ନି ପିଇଲେ। କାଇଟ୍ ଦେଖେଇ ନି ନିଏ। ଆମର ଇନ ବହୁତ ପତଙ୍ଗି ଉଡ଼ାସନ୍ ତ ଛୁଆମାନେ। ରାଗିଗଲେନ, କ୍ଷୀର ନି ପିଇବାର୍ ସେ। ଆମେ ରାଗିକିନା ମାମୁଁ ପଲାଲେ ଅଂଶକେ ଛାଡ଼ିକିନା। ଦେଖୁନ୍ ତାର୍ ଫେସ୍, ଦେଖୁନ୍ ତ ଅଂଶର। ଦୁଷ୍ଟ ଦେଖୁଛେ କେନ୍ତା ଚୁପଚାପ। ପିଇବ? ହେଁ? ପିଇବ ତ? ଅଂଶ କ୍ଷୀର ନି ପିଏ କହୁଛେ, ମାମୁଁ କହୁଛନ୍ କି ମୁଇଁ ଯାଉଛେଁ। ତମେ କ୍ଷୀର ନି ପିଇଲେ ମୁଇଁ ଯାଉଛେଁ କହିଲେ। ବୁଲି ଯାଉଛେଁ କହିଲେ ମାମୁଁ ବେଲେ ସେ ଦୌଡ଼ିକିନା ଯାଇଛେ। ଦେଖୁନ୍, କ୍ଷୀର ପିଇଦେଲା। ଦେଖୁନ୍, ସେ ଫିନିଶ୍ କରିଦେଲା କ୍ଷୀର, ଗୁଡ୍ ବୟ ହେଇଗଲା। ଆଉ ଏଖେନ୍ ବାହାରେ ହିଁ ସେ ବସିଥିବା, ଆଉ ଭିତରକେ ଆସ। ବାହାରେ ବସବାର୍ ଲାଗି କିଛି ଟିକେ ଜାଗା ଅଛି। ଚାଲ, ଚାଲ, ମୁଇଁ ଯାଉଛେଁ, ଚାଲ। କହିଲା, ତାପରେ ଉଠିକିନା ଆସିଲା। କହୁଛେ, ଚପଲ ପିନ୍ଧ, ଚାଲ ଯିମା ବୁଲି। ଦେଖୁନ୍। ଏନେ ବସବି ତ ମୁଇଁ? ହଉ, ହଉ, ଠିକ୍ ଅଛି। ଦେଖୁନ୍, ସେ ଏବେ ବାହାରଲା, ବାହାରକି ଖେଲବାର୍ ଲାଗି ବହୁତ ଖୁସ୍ ଅଛେ ସେ। ବାହାରେ ଆମର ବହୁତ ମଶା, ତ ମୁଇଁ ତାକେ ବହୁତ କମ୍ ବାହାର କରସି। ତ ସେ ତାର୍ ମାମୁଁ ସାଙ୍ଗେ ଏଖେନ୍ ଖେଲୁଛେ, ମାମୁଁ ଅଲଗା ଆଡ଼େ ଅଛନ୍, ବାକି ସେ ଦାଦା ମାନକର୍ ସାଙ୍ଗେ ଖେଲୁଛେ। ବେଟା, ଦାଦା ମାନେ। ଦେଖୁନ୍, ସେ ତାର୍ ଏକଲା ଏକଲା ଯାଉଛେ, କଥା ନାଇଁ ଶୁନବା। କହୁଛେ, ମାମା ଆସ, ମୋର୍ ପଛଆଡ଼େ ମତେ ଦୌଡ଼ାଅ କହୁଛେ। ଦେଖୁନ୍, କେନ୍ତା ଦୌଡ଼ି ଦୌଡ଼ି ଯାଉଛେ ସେ। ଅଂଶ, ନୋ। ଆସ ଇଆଡ଼େ। ସିଢ଼ି ଆଡ଼ୁ ଆସ, ଉପରକେ ଯିମା। ଆସ। ହଁ। ବୁମା ଚ ନେଇକିନା ଆସ୍ବ ଯା। ମାମା। ଏଟା ହଉଛେ ତାର ବଡ଼ ବାପା ଘର୍। ବଡ଼ ବାପା ଘର୍ ଭିତରେ ତାର ବୁମା ରହିଯାଇଛେ, ବୁମା ମାନେ କି ସାଇକେଲ ରହିଯାଇଛେ। ତ ସେ ଡୋର୍ ଖୋଲି ନି ପାରଲା, ଦେଖୁନ୍, ତାର ଜେଜେକେ ଡାକଲା, ଡୋର୍ ଖୋଲ, ମୁଇଁ ଯିମି ଭିତରକେ କହିକିନା। ଦେଖୁନ୍, ବୁମା ନେଇକିନା ଏଖେନ୍ ଆସ୍ବା। ଅଛନ୍ ଭେଲ୍ ତାର ବଡ଼ ବାପା? ତାର ବଡ଼ ବାପା ଅଛନ୍ ଭେଲ୍? ଅଛି। ଧୀରେ ଧୀରେ। ଇନେ ବସିକି ଖେଲ, ବସ, ଚଲ, ବସ, ବସ, ସିଆଡ଼େ ଯିମା, ଚଲ। ବସ, କାଁ ହେଲା? ହଁ, ବହୁତ ମଶା। ଏଟା ବହୁତ ମସ୍କିଟୋ ମାନେ ଅଛନ୍। ଚାଲ ଯିମା ଘରକେ, ଚାଲ। ତ ଖେଲବା ସରଲା। ଆଉ ଏଖେନ୍ ଦେଖୁନ୍, ଅଂଶ ମାମା ସାଙ୍ଗେ ମ୍ୟାଗି ଖାଇବା। ଏଇଟା ହଉଛେ ମାମାର ଥାଲି, ଆଉ ଏଇଟା ହଉଛେ ଅଂଶର ଥାଲି। ତାକେ ଛୋଟ୍ ଜାଗାରେ ପସନ୍ଦ ନି, ସେ ବହୁତ ବଡ଼୍ ଜାଗାରେ ଖାଇବା ଆଉ ଏକଲା ଖାଇବା। ଦେଖୁନ୍। ଅଂଶର ଖାଇବା ଟାଇମ୍ ହେଇଗଲାନ, ମାନେ ସନ୍ଧ୍ୟାର ଟାଇମ୍, ସନ୍ଧ୍ୟାର ଖାଇବା ଟାଇମ୍ ହେଇଗଲାନ। ଦେଖୁନ୍, ସେ ଖାଉଛେ ମୋବାଇଲ୍ ଦେଖିକିନା, ମୋବାଇଲ୍ ନି ହେଲେ ସେ ନି ଖାଏ। ଆଉ ସେ ଖାଉଛେ ଏଖେନ୍, ସୁଜି ପାଏସ୍ ଖାଉଛେ ସେ, ତାକେ ବହୁତ ଭଲ୍ ଲାଗ୍ସି ସୁଜି ପାଏସ୍। ଦେଖୁନ୍ କେନ୍ତା ଦୁଷ୍ଟ ହଉଛେ ଆଉ ତାର୍ ମାମୁକେ ଦେଖୁଛେ। ମୋବାଇଲ୍ ନି ହେଲେ ଆଜିକାଲିର ଛୁଆମାନେ ଖାଆନ୍ତିନି, ବହୁତ ଖରାପ ଅଭ୍ୟାସ ହେଇଗଲାନ। ଓକେ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ଏଣ୍ଡ କର୍ମା। ଆଉ ଆପଣମାନକେ ଆମର ଅଂଶର ଭିଡ଼ିଓ କେନ୍ତା ଲାଗଲା, କମେଣ୍ଟସ୍ ମାଧ୍ୟମରେ କହେବେ, ସେୟାର କରବେ, ଲାଇକ୍ କରବେ ଆଣ୍ଡ ସବସ୍କ୍ରାଇବ୍ କରବେ। Bye friends.